ତ ଭାଇମାନେ, ଦେଖିପାରୁଥିବେ ଇନି ୱାଟରଫଲ୍। ଇଟା ଜୁଗିଛନ୍ ମାନେ, ଆଗକେ ଯେଇ ନାଇଁ ଦେବାର୍ ଇନଲେ। Hi friend, welcome to back. ମୁଇଁ ରାଜେଶ, ରାଜେଶ ଭ୍ଲଗ୍‌କେ ଆପଣଙ୍କୁ ଫେର୍ ଥରେ ସ୍ୱାଗତ। ତ ଆଜକା ଆମେ ଯାଉଛୁଁ ଗିରି ପୂଜା ଦେଖି, ମୁଇଁ ଓ ମହାରାଜ, ବୋଇଲେ ଆମର୍ ହାଏ ଦୋସ୍ତ। ଦେଖିପାରୁଥିବେ। ତ ଏହା ଟାଇମ୍ ହଉଛେ 1:47, ବୋଇଲେ ଇହାଦେ ଆମେ ନଲିଚୁଆଁକେ ପଲେଇ ଆସ୍ଲୁନ। ନଲିଚୁଆଁ ବ୍ରିଜ୍, ସେଟା ଆମେ ବ୍ରିଜ୍‌ର ସାଇଡ଼୍‌ରେ ଠିଆ ହେଇଛୁଁ, ବାଟେ ଗାଡ଼ି ମାନେ ଯାଉଛେ ବେଲେ। ତ ଠିକ୍ ଅଛେ, ଭିଡ଼ିଓକେ ଦେଖୁଥ, ଏନ୍ଜୟ କରୁଥ। ତ ଚାଲ ଯିମା ପାହାଡ଼ ଉପରକୁ। ତ ଭାଇମାନେ, ଦେଖିପାରୁଥିବେ ଏଟା ନଲିଚୁଆଁ, ନଲିଚୁଆଁ ଡେଗି କରି ହିଁ ଯିବାର୍‌କେ ପଡ଼୍ସି ଇ ଆମର୍ ଇ ବାଟେ ଗଲେ, ନଲିଚୁଆଁ ବାଟେ ଗଲେ। ଆଉ ଏଟା ଶିବଲିଙ୍ଗଟେ ଅଛେ, ଦେଖିପାରୁଥିବେ। ତ ଭାଇମାନେ, ଦେଖିପାରୁଥିବେ ଆମେ ଫାଇନାଲି ପୁରା ଜଙ୍ଗଲ ଭିତରକେ ଏଟା ପ୍ରବେଶ କଲୁନ ତାର୍ ମାନେ। ନାଇଁ ହୋ ମହାରାଜ, ଆମେ ଦୁଇଟା ହିଁ ଯାଉଛୁ, ଦେଖିପାରୁଥିବେ। ନାଇଁ ବାବୁ? ବୋଇଲେ କେତେ ବଜେ ତକ୍ ପହଞ୍ଚିମା ଆଜ୍ଞା? ଆଉ 10 ମିନିଟ୍ ଲାଗିବା। ତ ଦେଖିପାରୁଥିବେ ଭାଇମାନେ, ଏଇଟା ଆମେ ପଲେଇ ଆସ୍ଲୁନ, ଗାଡ଼ି ପାର୍କିଂରେ ଲଗେଇକରି ଚାଲ୍ ତେଲ୍ ଯାଉଛୁ ଏଇଟା ଜଙ୍ଗଲ ଭିତରେ। ଜଙ୍ଗଲ ଭିତରେ ରାସ୍ତା ହେଇଛି, ପଛ୍ ସାଇଡ଼୍ ଦେଖିପାରୁଥିବେ ଏଇଟା। ତ ମହାରାଜ, ଯାଇ ପାରବ କି କେନ୍ତା କି ବୁହା ଲାଗବା? ଚେଷ୍ଟା କର୍ମା। ଜଙ୍ଗଲ ଭିତରକେ ବି ପୁରା ଦୁକାନ ମାନେ ଚଢ଼େଇ ଆନିଛନ୍ ଏଥରରେ। ଜଙ୍ଗଲ ବଦଲି। ଭାଇମାନେ, ପୁରା ପଲେଇ ଆସ୍ଲୁନ ସେ ୱାଟରଫଲ୍ ନିକେ, ଦେଖିପାରୁଥିବେ ଏଇଟା। କେନ୍ତା ଦିଶୁଛେ ଜାଗା ଇଏ, ପୁରା ବହୁତ ବଢ଼ିଆ ଦିଶୁଛେ। ସାରା ସବୁ ଗଛ୍ ମାନେ ପଛକେ ପୁରା ଦେଖିପାରୁଥିବେ ଏନର୍ ଭିଉ। ପୁରା ଦେଖିପାରୁଥିବେ କେତେ ଲୋକ୍ ପୁରା ଜମିଛନ୍ ଯେ ଇନୁ ପୁରା। ଏଟା ପୁରା ଜଙ୍ଗଲ। ଫାଇନାଲି ସେ ମନ୍ଦିର୍ ନିକେ ପୁରା ପଲେଇ ଆସ୍ଲୁନ, ଏଟା ଦେଖିପାରୁଥିବେ ଏଟା। ଭୋଗ ଧର, ଭୋଗ। ଦେଖିପାରୁଥିବେ ଏଇଟା ଆମର ନଲିଚୁଆଁ ଗିରି ଗୋବର୍ଦ୍ଧନ। ଦେଖିପାରୁଥିବେ ଏଇଟା ବୋର୍ଡ ବହୁତ କଡ଼ା ହଉଛେ ଲଗାବାର୍ ଲାଗି। କହୁଥିଲି ମୁଇଁ ହେଥିଲେ ଚପଲ ପିନ୍ଧିକରି ଆଏବ ବୋଲି। ଏଟା ଦେଖ, ସେମାନେ ଛାଡ଼ିକିରି ପଲେଇ ଗଲେନ ମତେ। ଏଇଟା ଆମେ ଯାଉଛୁ ଅନ୍ନ ଛତ୍ର ଖାଇ ଭୋଗ। ଦେଖିପାରୁଥିବେ। ଚାଲ, ଅନ୍ନ ଛତ୍ର ନିକେ ଯିମା। ଦେଖିପାରୁଥିବେ। ତ ଭାଇମାନେ, ଦେଖିପାରୁଥିବେ ଏତ୍କି ଜଙ୍ଗଲ ଭିତରେ ବି ତାର୍ ମାନେ ଅନ୍ନ ଛତ୍ର ସୁବିଧା କରାହେଇଛେ ଏଇଟା। ତମର ନାଁ କାଣା କହିଲ ଟିକେ? ହଉ, ମୋର୍ ନାଁ କାଣା କି ହୋ? ମୋର୍ ନାଁ। ହେଁ, ମାରି ନେଲା। ବିସ୍ପ। ଏଇଟା ବିସ୍ପ ଆଜ୍ଞା। ମୁଇଁ କାଠ ଭାଙ୍ଗି ଯାଇଥିଲି ହୋ ଇହାଦେ। ଏଇଟା ଆମର୍ ଗାଁର ମନ୍ଦିର, ଏଇଟା ଗିରି ପୂଜା, ଏଇଟା ଆମେ ଅନ୍ନ ଛତ୍ର ଦଉଛୁଁ। ତ ଭାଇମାନେ, ଦେଖିପାରୁଥିବେ ଏଇଟା ସବୁ ଆମର ପାର୍ଟନର ମାନେ। ଇଆଡ଼େ ଟିକେ ଦେଖ ଆଜ୍ଞା। ଇଆଡ଼େ ଟିକେ ଦେଖ। ତ ଭାଇମାନେ, ଦେଖିପାରୁଥିବେ ଇନି ୱାଟରଫଲ୍। ଏଇଟା ଜୁଗିଛନ୍ ମାନେ, ଆଗକେ ଯେଇ ନାଇଁ ଦେବାର୍ ଇନଲେ। ଇନଲେ ଜହ ତରା ହେଇଗଲା, ଡେଞ୍ଜର ଦିଆ। ସେଫ୍ଟି ଲାଗି ବସିଛନ୍ ମାନେ। ଓ ଇଆଡ଼େ ମନା କରୁଛନ୍। ତ ଇଆଡ଼େ କିଛି ଏନ୍ତା ଦିଶଛି ଇନିର ଭିଉ। କେତେ ଲୋକ୍ ଅଛନ୍ ପୁରା ଦେଖିପାରୁଥିବେ ଏଇଟା। ଠିକ୍ ଅଛେ ଭାଇ, ଆଜିର ଭ୍ଲଗ୍‌ରେ ଏତ୍କି ଥିଲା। ଭିଡ଼ିଓ ଦେଖିଲେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ନୂଆ ହେଇକି ଯଦି ଚ୍ୟାନେଲ୍‌କେ ଆସିଛନ୍ ବେଲେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍‌କେ ଦବେଇ କରି ଲାଇକ୍ ଟେ କରିନେବେ କି ଯେତେବେଲେ ଆମେ ଭିଡ଼ିଓ ଅପଲୋଡ଼ କରମୁ ତୁମର୍ ନିକେ ପହଲାରୁ ଯିବା। ଆଉ ତ ଠିକ୍ ଅଛେ, କେନ୍ତା ଲାଗଲା ମହାରାଜ? ଠିକ୍ ଅଛେ। ହଁ। ଏକ ନମ୍ବର ଲାଗଲା ହୋ, ହେବ ଦେଖି ତୁକା। ଫେର୍ ଆରେ ବର୍ଷ ଭଲ୍ ଥିଲା ଏ ଜାଗାନେ ଭେଟ୍ ପଡ଼ମା। ଠିକ୍ ଅଛେ, ତବ ତକ୍ ଜୟ ହିନ୍ଦ, ଧନ୍ୟବାଦ, ବାଏ ବାଏ।